ସମୋସା ଚାଟ୍, ଆଲୁ ଟିକ୍କି ଚାଟ୍, ପାପଡ଼ି ଚାଟ୍, ଇସବୁ ଚଟପଟା ଚାଟ୍ ରେସିପିନୁ ଇଟା ଗୁଟେ ବହୁତ ଅଲଗା ରେସିପିଟେ। ଆଜିର ଏ ରେସିପି ମୁଗ୍ ବରା ଚାଟ୍। ଦେଖୁନ୍, ଲୁକ୍ ୱାଇଜ୍ କେତେ ବଢ଼ିଆ ଦିଶୁଛେ ଆଉ ଖାଏବାର୍ ଲାଗି ଏକଦମ୍ ଟେଷ୍ଟି ଆଉ ଗୁଟେ ହେଲ୍ଦି ବି ଜିନିଷଟେ ଏ, ଯେନ୍ ଛୁଆମାନଙ୍କୁ ଦେଲେ ବି ବହୁତ ଭଲ୍। ତ ଚାଲୁନ୍, ଆଜିର ରେସିପିଟା ଷ୍ଟାର୍ଟ କର୍ମା। ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ଼ିଜ୍‌ରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜି ଆମେ ଯେନ୍ ମୁଗ୍ ବରା ଚାଟ୍‌ଟା ବନାମା, ତ ହେଥିର୍ଲାଗି ଆମକୁ ଲାଗ୍ବା ମୁଗ୍। ଆଉ ଦେଖୁନ୍, ଇଟା ପାଖାପାଖି 300 ଗ୍ରାମ ଖଣ୍ଡେ ମୁଗ୍ ମୁଇଁ ଭଲ୍ ଭାବେ ତିନ୍ ଚାର୍ ଥର୍ ଧୁଇ ଦେଇଥିଲି ଆଉ ତାକେ ବୁତରେଇକି ରଖିଛେଁ 3-4 ଘଣ୍ଟା ଆଗରୁ। ତ ମୁଗ୍ ସବୁ ବଢ଼ିଆ ଭାବେ ବୁତରି ଯାଇଛେ। ଇଟାକେ ଛାନି ନେଇକରି ଆମେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ଦେମା ଆଉ ଗ୍ରାଇଣ୍ଡିଙ୍ଗ କରିକରି ଗୁଟେ ବହୁତ ବଢ଼ିଆ ଫାଇନ୍ ପେଷ୍ଟଟେ ରେଡ଼ି କର୍ମା। ମୁଗ୍ ଦାଲ୍‌ର ଇ ପିଠଉଟା ଦେଖୁନ୍, ଇ ପ୍ରକାରେ ଆମେ ଚିକନ୍ ତ କର୍ମା ହି, ତାର୍ ସାଙ୍ଗେ ଇଟାକେ ବେଶୀ ପତଲା କି ବେଶୀ ପାନିଆ ନାଇଁ କରିକରି ଟିକେ ବହଲିଆ କରିକି ବାଟ୍ମା, ଯେନ୍ଥିରେ କି ବରାର ସେପ୍‌ଟା ପୁରାପୁରି ଗୋଲ୍ ଗୋଲ୍ ଆସ୍ବା ଆଉ ବରା ଗଢ଼ବାର୍ ଲାଗି ବି ଆମକୁ ଭଲ୍ ଲାଗ୍ବା। ତ ଦେଖୁନ୍, ଏଛେନ୍କା ସବୁ ଯତନିକେ ମୁଇଁ ଗୁଟେ ବାଉଲ୍‌ରେ ନେଇଯାଇଛେଁ ଆଉ ଏଥିରେ ଦେଲି ଗୁଟେ ଚୁଟ୍କି ବେକିଂ ସୋଡ଼ା, ସ୍ୱାଦ ଅନୁସାରେ ଦେମା ନୁନ୍ ଆଉ ଅଧା ଚାମଚ ଦେମା ଜୁଆନି ଆଉ କଟା ଧନିଆ ପତର୍ ଦେଇଦେମା। ତାର୍ପରେ ସବୁକେ ଭଲ୍ ଭାବେ ମିଶେଇ ଦେଇକରି ଗୁଟେ ଡାଇରେକ୍ସନ୍‌ରେ ଇଟାକେ ଫେଣ୍ଟି ଦେମା, ଯେନ୍ଥିରେ କି ମୁଗ୍ ବରା ବନାବାର୍ ଲାଗି ଯେନ୍ ପବନଟା ଭିତରକେ ପଶବା ପିଠଉର ଭିତରକେ, ସେଇଥିରେ ବରା ସବୁ ଏକଦମ୍ ଫ୍ଲଫି ସ୍ପଞ୍ଜି ହେଇକି ରେଡ଼ି ହେବା। ତ ଇ ପ୍ରକାରେ ଆମେ ଫେନ୍ ଟିକେ ଆସ୍ବାର୍ ତକ୍ ବରାକେ ଆମେ ଫେଣ୍ଟମା ବଢ଼ିଆ କରି, ଯେନ୍ଥିରେ କି ଆମର୍ ବରାଟା ସୁନ୍ଦର କରି ରେଡ଼ି ହେବା। ଦେଖୁନ୍, ଏନ୍ତା କରି ଗୁଟେ ଡାଇରେକ୍ସନ୍‌ରେ। ତାର୍ପରେ ଆମେ ଇଟାକେ ଟିକେ କଭର୍ କରିଦେଇକରି ରଖିଦେମା ଟିକେ ସେଟ୍ ହେବାର୍ ଲାଗି, ଆଉ ଆମେ ଯିମା ଘୁଗୁନି ବନାବାର୍ ପ୍ରୋସେସ୍‌କେ। ତ ଦେଖୁନ୍, ଘୁଗୁନି ବନାବାର୍ ଲାଗି ମୁଇଁ ନେଇଛେଁ ହଲଦିଆ ଚନା, ଆଉ ଇଟା ବୁତରେଇ ଦେଇଥିଲି 5-6 ଘଣ୍ଟା ଆଗରୁ, ଆଉ ଚନା ସବୁ ବଢ଼ିଆ ଭାବେ ବୁତରେଇ ଯାଇଛେ। ତାର୍ପରେ ତାକେ ଭଲ୍ ଭାବେ ବାଛି ଦେଇକରି ଦୁଇ ତିନି ଥର ଭଲ୍ ଭାବେ ଧୁଇ ଦେଲା ପରେ ଏଛେନ୍କା ଆମେ ତାକେ ଦେମା ସିଝାବାର୍ ଲାଗି ପ୍ରେସର୍ କୁକର୍‌ରେ। ଚନା ଦେଇଦେମା, ତାର୍ପରେ ଦେମା ଚନାନ ଟିକେ ଉପର୍ ତକ୍ ପାଏନ୍, ଆଉ ତାର୍ ସାଙ୍ଗେ ଦେଇଦେମା ଦୁଇଟା ଆଲୁ, ଆଉ ହଲ୍ଦି ଦେଇଦେମା ଅଧା ଚାମଚ, ଆଉ ନୁନ୍ ଦେମା ଅଧା ଚାମଚ। ତାପରେ ସବୁକେ ଭଲ୍ ଭାବେ ମିଶେଇ ଦେଇକରି ଆମେ ରଖିଦେମା ଇଟାକେ କଭର୍ କରିକରି ଗ୍ୟାସ୍ ଉପରେ। ଆଉ ପାଖାପାଖି ତିନ୍ ଚାର୍ଟା ହୁଇସିଲ୍ ଆସ୍ବାର୍ ତକ୍ ଆମେ ଇଟାକେ ବସାମା। ତାର୍ପରେ ଦେଖୁନ୍, ଏଛେନ୍କା ତିନ୍ଟା ଚାର୍ଟା ହୁଇସିଲ୍ ଆସି ସାରିଲା ପରେ ଚନା ସବୁ ବଢ଼ିଆ ଭାବେ ସିଝି ଯାଇଛେ। ଆଉ ଇ ପ୍ରକାର ଚନା ଯେତେବେଲେ ସିଝବା, ଚାଟ୍‌ଟା ଖାଏବାର୍ ଲାଗି ବଢ଼ିଆ ଲାଗ୍ବା। ଟିକେ ଯଦି ଟାଣ୍ ଥିବା ବେଲେ ଭଲ୍ ନାଇଁ ଲାଗେ। ତ ଇ ପ୍ରକାର ଚନାଟା ବଢ଼ିଆ ଭାବେ ସିଝବା କଥା। ଚନା ଆଉ ଆଲୁ ସିଝି ସାରିଲା ପରେ ଏଛେନ୍କା ଆମେ ରାନ୍ଧବା ପ୍ରୋସେସ୍ କଲା ବେଲକେ ଗରମ କଢ଼େଇରେ ଏଛେନ୍ ଦେଇଦେମା ଆମେ 3-4 ଚାମଚ ଜିରା ଆଉ ଦୁଇଟା ଶୁଖା ମିର୍ଚା। ମିର୍ଚାଟା ଆପଣମାନେ କମ୍ ବେଶୀ କରି ଆପଣ ହିସାବେ ନେବେ। ଆଉ ଇ ଦୁଇଟାକେ ଆମେ ମିଶେଇକରି ଟିକେ ଭାଜିଦେମା। ତାର୍ପରେ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିକରି ହଉ କି ହେମନ୍ଦସ୍ତାରେ ଦରକୁଟା କରିକରି ଗୁଟେ ପାଉଡର ମସଲାଟେ ରେଡ଼ି କର୍ମା। ତ ଇ ଜିରା ଯେନ୍ ଭଜା ଗୁଣ୍ଡଟା ଆମେ ଚନା ତରକାରୀ ଦେଲେ ତାର୍ ଫ୍ଲେଭରଟା ବହୁତ ବଢ଼ିଆ ଆସ୍ବା। ତ ଦେଖୁନ୍, ଏଛେନ୍କା ଆମେ ଯିମା ରାନ୍ଧବାର୍ ପ୍ରୋସେସ୍‌କେ। ଯେନ୍ କଢ଼େଇଟା ଗରମ ଅଛେ, ସେ ଗରମ କଢ଼େଇରେ ଏଛେନ୍ ଆମେ ଦେଇଦେମା 3-4 ଚାମଚ ରିଫାଇନ୍ ତେଲ୍। ଆଉ ତାର୍ପରେ ଦେମା ଏଥିରେ ଅଧା ଚାମଚ ଜିରା। ଆଉ ଜିରା ଟିକେ ଫୁଟିଗଲା ପରେ ଏଥିରେ ଆମେ ଦେମା 1 ଚାମଚ ଧନିଆ ପାଉଡର, 1 ଚାମଚ କାଶ୍ମୀରୀ ରେଡ୍ ଚିଲି ପାଉଡର ଆଉ ହିଙ୍ଗୁ ଦେମା ଅଧା ଚାମଚ। ତ ସବୁକେ ଭଲ୍ ଭାବେ ମିଶେଇ ଦେଇକରି ଟିକେ କଷିଦେମା ଗରମ ତେଲ୍‌ରେ। ତାର୍ପରେ ଯେନ୍ ବାସ୍ନାଟା ଆସ୍ବା, ବଢ଼ିଆ ବାସ୍ନାଟେ ଆସ୍ବା, ଯେନ୍ଟାକି ଧନିଆ ଆଉ ହିଙ୍ଗୁର। ତାର୍ପରେ ଆମର୍ ଚନା ଆଉ ଆଲୁ ଯେନ୍ ସିଝିଥିଲା, ସେଟାକେ ଆମେ ଦେଇଦେମା, ଏଛେନ୍କା ଏଥିରେ ଢାଲିଦେମା ଆଉ ଭଲ୍ ଭାବେ ତାକେ ମିଶେଇଦେମା। ଆମେ ତ ଏଇ ଚନା ତରକାରୀରେ ଆଗରୁ ନୁନ୍ଟା ଦେଇଛୁଁ, ଫିର୍ ବି ଦେଖିବେ ଯଦି ନୁନ୍ଟା ଲାଗ୍ବା ବେଲେ ଇ ଜାଗାରେ ଆପଣମାନେ ଆଡ଼ଜଷ୍ଟ କରିକି ଦେଇଦେବେ। ଇ ଘୁଗୁନିକେ ଆମକୁ ଟିକେ ବହଲିଆ କରବାକେ ହେଲେ, ଯେନ୍ ଆଲୁଟା ଆମେ ସିଝେଇକି ରଖିଥିଲା, ସେ ଆଲୁକେ ଏଛେନ୍ ଏଥିରେ ଚିଟକିକିରି ଆଉ ତାର୍ ସାଙ୍ଗେ ଆମେ ଦେଇଦେମା ଭଜା ଜିରା ଆଉ ମିର୍ଚାର ପାଉଡରଟା ଗୁଣ୍ଡ କରିକି ରଖିଥିଲା। ତ ସବୁକେ ଭଲ୍ ଭାବେ ମିଶେଇ ଦେଇକରି ଏଛେନ୍କା ଆମେ ଫୁଟବାକେ ଛାଡ଼ିଦେମା। ଗ୍ୟାସ୍‌ର ଫ୍ଲେମ୍‌କେ ମିଡ଼ିୟମ୍‌ରୁ ଟିକେ ଲୋ ରଖିକରି ଏଛେନ୍କା ଚନା ଆଉ ଆଲୁକେ ମିଶେଇ ଦେଇକରି ଟିକେ ଫୁଟବାକେ ଛାଡ଼ିଦେମା, ଯେନ୍ଥିରେ କି ଚନା ତରକାରୀଟା ବଢ଼ିଆ ଭାବେ ଫୁଟିକରି ଟିକେ ବହଲିଆ ହେଇଯିବା, ଯେତ୍କି ଆମକୁ ଦରକାର। ଆଉ ଇ ତରକାରୀଟା ଟିକେ ଫୁଟି ଫୁଟି ଆସ୍ଲା ବେଲକେ ଆମେ ଏଥିରେ ଦେମା କଟା ଧନିଆ ପତର୍, ଟିକେ ଏକ୍ସଟ୍ରା ଟେଷ୍ଟ ଆଉ ଫ୍ଲେଭର ଲାଗି। ତ ଦେଖୁନ୍, ଏଛେନ୍କା ତରକାରୀର କଲର୍‌ଟା କେତେ ଚେଞ୍ଜ ହେଇକରି କେତେ ବଢ଼ିଆ ଦିସ୍ଲାନ ଯେ। ସବୁକେ ଘାଣ୍ଟି ଦେଇକରି ଇ ପ୍ରକାରେ ମିଶେଇ ଦେଲା ପରେ ଆମେ ଟିକେ ବହଲିଆ ହେଲା ପରେ ତରକାରୀଟା ବନ୍ଦ କର୍ମା। ଆଉ ଆମେ ଯିମା ନେକ୍ସଟ ପ୍ରୋସେସ୍‌କେ। ଆଉ ଦେଖୁନ୍, ଇ ଭିତରେ ତରକାରୀଟା ବଢ଼ିଆ ଭାବେ ଫୁଟିକରି ରେଡ଼ି ହେଇସାରିଲାନ। ଆମେ ଏଟାକେ ରଖିଦେମା ସାଇଡ଼୍‌ରେ। ଆଉ ଆମେ ପହେଲା ଏଛେନ୍କା ଏଥିରେ ବରା ଛାନ୍ମା। ତ ଦେଖୁନ୍, ହେଥିର୍ ଲାଗି ମୁଇଁ ଗ୍ୟାସ୍ ଅନ୍ କରିକରି କଢ଼େଇରେ ରିଫାଇନ୍ ତେଲ୍ ଗରମ କରିଦେଇଛେଁ। ଆଉ ତେଲ୍‌ଟା ଟିକେ ଭଲ୍ ଭାବେ ଗରମ ହେଇକି ଆସ୍ଲା ବେଲକେ ଆମେ ଯେନ୍ ପିଠଉଟା ଆଗରୁ ରେଡ଼ି କରି ରଖିଥିଲା, ସେ ପିଠଉରୁ ଟିକେ ଟିକେ ନେଇକରି ଏଛେନ୍ ବରାର ସେପ୍‌ରେ ଆମେ ବରା ସବୁକେ ଛାନିଦେମା। ଏକଦମ୍ କଡ଼ା କରି ଲାଲ୍ ଜର୍ ଜର୍ କରିକିରି ଛାନବାର୍ ନାଇଁନ, ହାଲକା ଫୁଲକା ଟିକେ ସିଝିଯିବା ଆଉ ବରାଟା ଟିକେ ଉପରୁ କ୍ରିସ୍ପି ହେଇଯିବା, ସେତେବେଲେ ତକ୍ ଆମେ ଛାନମା। ତ ଦେଖୁନ୍, ବରା ସବୁ କେତେ ବଢ଼ିଆ ଭାବେ ଛୋଟ୍ ଛୋଟ୍ ଟିକେ ଟିକେ ପିଠଉ ଦେଲେ ବି ପୁରା କେତେ ବଡ଼୍ ବଡ଼୍ ହେଇକିରି ବରା ସବୁ ଫୁଲିକି ରେଡ଼ି ହେଲାନ। କେତେ ବଢ଼ିଆ ହେଇଛେ ଦେଖୁନ୍ ବରାଟା। ତ ଏଛେନ୍କା ତାର୍ କଲର୍ ଟିକେ ଆସ୍ବାର୍ ଲାଗି ଆମେ ଟିକେ ହାଲକା ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ ଟିକେ ହାଇ କରିଦେଇକିରି ଆମେ ଟିକେ ଛାନମା, ତାର୍ ପରେ ଏଟାକେ ବାହାର୍ କର୍ମା। ତ ଦେଖୁନ୍, ଏକଦମ୍ ଟାଣ୍ କରିକିରି ନାଇଁ କରବେ, ନାଇଁ ହେଲେ ବରାଟା ସଫ୍ଟ ନାଇଁ ହୁଏ ଆଉ ଚାଟ୍ ସାଙ୍ଗେ ଖାଇବାର୍ ଲାଗି ଭଲ୍ ନାଇଁ ଲାଗେ। ତ ହାଲକା ଫୁଲକା ଟିକେ ବ୍ରାଉନ୍ କଲର୍ କରି ହେଇଗଲା ପରେ ଏଟାକେ ବାହାର୍ କର୍ମା। ଆଉ ସାଙ୍ଗେ ସାଙ୍ଗେ ଆମେ ଦେଇଦେମା ହିଙ୍ଗୁ ମିଶା ଗରମ୍ ପାଏନ୍ରେ। ଦେଖୁନ୍, ଏଛେନ୍ ବରା ସବୁ ଯେତେବେଲେ ହିଙ୍ଗୁ ମିଶା ପାଏନ୍ରେ ପଡ଼ିଯିବା, ଇଟା ସଫ୍ଟ ହେଇଯିବା, ପୁରାପୁରି ଭିତରୁ ସଫ୍ଟ ହେଇଯିବା ଆଉ ବହୁତ ବଢ଼ିଆ ଗୁଟେ ଫ୍ଲେଭରଟେ ବି ତାର୍ ଭିତରେ ଆଡ଼୍ ହେବା। ତ ଦେଖୁନ୍, ଚନାଟା ରେଡ଼ି ହେଇସାରିଛେ, ତାର୍ ସାଙ୍ଗେ ବରା ବି ଆମର୍ ରେଡ଼ି ହେଇସାରିଛେ। ଏଛେନ୍କା ଇସବୁକେ ମିଶେଇକରି ଆମେ ଚାଟ୍ଟା ବନାମା। ତ ଦେଖୁନ୍, ପହେଲା ମୁଇଁ ଦେଇଦେଲି ବରା, ତାର୍ପରେ ଦେଇଦେଲି ଚନା ତରକାରୀ, କଟା ପାତଲ୍ଘଣ୍ଟା, କଟା ପିଆଜ୍, କଞ୍ଚା ମିର୍ଚା, ନିଜର୍ ଟେଷ୍ଟ ଅନୁସାରେ କମ୍ ବେଶୀ କରି ନେବେ, ତାର୍ ସାଙ୍ଗେ କଟା ଧନିଆ ପତର୍, ଆଉ ଇଟା ହେଲା ମିଠା ଚଟନି, ଯେନ୍ଟାକି ତେତେଲ୍ର ମିଠା ଚଟନି ଇଟା। ଆପଣ ଚାହିଁବେ ବେଲେ ତାର୍ ଲିଙ୍କଟା ମୁଇଁ ଦେଇଥିମି ଆଇ ବଟନ୍ରେ, କ୍ଲିକ୍ କରି ଦେଖିପାରବେ। ଇତାର୍ ରେସିପିଟା ମୁଇଁ ଆଗରୁ, ବହୁତ ଆଗରୁ ସେୟାର କରିଥିଲି। ତାର୍ ସାଙ୍ଗେ ଦେଇଦେମା ମିଠା ଦହି ଆଉ ଗ୍ରୀନ୍ ଚଟନି, ତାର୍ ଉପରେ ଚାଟ୍ ମସଲା ଆଉ ହାଲକା କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଟିକେ ଦେଇଦେମା। ତାର୍ ପରେ ଦେଇଦେମା ସେଓ। ସେଟା ବି ଅପସନାଲ୍ ଏ, ଆପଣ ଚାହିଁବେ ବେଲେ ଦେବେ, ନାଇଁ ଦେଲେ ବି କିଛି ଅସୁବିଧା ନାଇଁ। ଆଉ ଦେଖୁନ୍, ଏଛେନ୍କା ଚଟପଟା ଆମର୍ ମୁଗ୍ ବରା ଚାଟ୍ଟା ରେଡ଼ି ହେଇସାରିଛେ ସବ୍ କବାର୍ ଲାଗି। ଛୋଟ୍ ଛୁଆ ହଉ କି ବଡ଼୍, ଯିଏ ହେଲେ ବି ଖାଇବାର୍କେ ପସନ୍ଦ କରବେ। ଆଉ ଇଟା ଘରେ ବନା ହେଇଥିବା ସବୁ ଜିନିଷ୍ ମାନେ, ତ ଦିହର୍ ଲାଗି ବି ବହୁତ ବଢ଼ିଆ ଜିନିଷ୍ଟେ। ବହୁତ ୟୁନିକ୍, ବହୁତ ଚଟପଟା ଜିନିଷ୍ଟେ ଆଜି ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ। ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି। ଯଦି ଭଲ୍ ଲାଗଲା, ଲାଇକ୍ଟେ ନିହାତି ଭାବେ କରବେ ଆଉ ଚ୍ୟାନେଲ୍କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଇଟା ହଉଛେ ଆପଣମାନଙ୍କର ନିଜର ସମ୍ବଲପୁରୀ ଭାଷାର ଗୋଟେ କୁକିଂ ଚ୍ୟାନେଲ୍ଟେ। ନିଜର ଫ୍ରେଣ୍ଡସ୍ ଆଉ ରିଲେଟିଭ୍ମାନଙ୍କର ସାଙ୍ଗେ ସେୟାର ବି କରୁନ୍। ଆଜି ରହୁଛେଁ, ଫେର୍ ଗୁଟେ ନୂଆ ରେସିପି ସାଙ୍ଗେ ବହୁତ ଜଲ୍ଦି ଭେଟ୍ ପଡ଼ମା। ଜୁହାର।